ସମକୁ ରାଧେ ରାଧେ, ୱେଲକମ୍ ଫେର୍ ଥରେ ମୋର ଆଉ ଗୋଟେ ନୂଆ ବ୍ଲଗ୍କେ। ଇନୁ ଆମେ ବାହାରି ଗଲୁ ମୁଇଁ, ବିଟକୁ, ଆମର ସୂରୁଜମୁଖୀ, କାଏଁ ତାକର ଆଜି ବର୍ଥଡେ ଥିଲା। ଏଇଟା କାଲିର ଭିଡ଼ିଓ ଏ, ମୁଇଁ ପୋଷ୍ଟ କରବାର୍କେ ମତେ ଟାଇମ୍ ନି ମିଲଲା। ବବି ଆଉ ସାନଭି ଯାଇଥିଲେ ସ୍କୁଲ, ତ ବିଟକୁ ଖାଲି ଘରେ ଥିଲା, ତ ତାକେ ନା ଧରିକିରି ଖାଲି ଆସିଲି ମୁଇଁ। ତ ଲୋକାଲ୍ ଏରିଆରେ ଯେତେ ଅଛନ୍ ତ ସମସ୍ତେ ଦେଖିପାରୁଥିବେ ଆମେ କେନ୍କେ ଯାଉଛୁଁ ଏଇଟା। ଚଣ୍ଡୀ ମନ୍ଦିରକେ ଯାଉଛୁଁ। ମୋର ଗୋଟେ କୁଁଅର ମାନର ଗୋଟେ ଦାଦା ଅଛନ୍, ଠଣା ସୁନ୍ଦର ଦାଦା, ତ ସେ କହିଥିଲେ କି ଚଣ୍ଡୀ ମନ୍ଦିର ମତେ ଦେଖାବୁ ବୋଲିକିନା, ତ ତାଙ୍କର୍ ଲାଗି ମୁଇଁ ଆଜି ଚଣ୍ଡୀ ମନ୍ଦିର ଯାଉଛେଁ। ଆଜି ବର୍ଥଡେ ଥିଲା, ଆଉ ଠିକ୍ ମୌକା ମିଲିଗଲା ଆମକୁ ମନ୍ଦିର ଯିବା, ତ ଭାବଲି ଭିଡ଼ିଓ କରି କରି ଦେଖେଇ ପକାସି ବୋଲି ବ୍ଲଗ୍ରେ। ଇନୁ ଆମେ ପହଞ୍ଚି ଗଲୁ, ବାହାରର ଭ୍ୟୁ ଦେଖୁନ୍। ଗେଟ୍ରୁ ଯେନ୍ତା ଏଣ୍ଟର୍ କରବେ କି କିଛି ଏନ୍ତା ହି ଭ୍ୟୁ ଦେଖବାର୍ ମିଲବା। ଆଉ ଏଇଟା ରାଇଟ୍ ସାଇଡ଼୍ ଆଡ଼େ ଛୁଆମାନର ଖେଲବାର୍ ଲାଗି ଅଛେ, ସେ ସାଇଡ଼୍ ଆଡ଼େ ଅଛେ ଜିମ୍ କରବାର୍, ସେଟା ଆସ୍ଲା ବେଲେ ଦେଖାମି ମୁଇଁ। ଆଉ ବିଟକୁ ହେନେ ଯିବାର୍ ଲାଗି କାନ୍ଦୁଥିଲା, ଏଖନୁ ହେନୁ ଯିମା ବୋଲି। କହିଲି ଟିକେ ମନ୍ଦିରନୁ ପଲେଇ ଆସୁ, ଫେର୍ ରାତି ଖେଲବୁ ବୋଲିକିନା। ଫେର୍ ମାନିଗଲା, ସେ ଚୁପଚାପ ଗଲା। ସିଢ଼ି ଯେନ୍ତା ଉତରି ଯିବେ କି ଦେଖବେ ଏନେ ମା ରାମଚଣ୍ଡୀ ଲେଖା ହେଇଛେ। ଏନେ ଫଟୋ ଉଠାବାର୍ ଲାଗି ବଢ଼ିଆ ଜାଗା ଅଛେ, ବଢ଼ିଆ ଭ୍ୟୁ ଆଏସି ପଛଆଡ଼ୁ। ତେନୁ ଆମେ ପଲେଇ ଗଲୁ ନଡ଼ିଆ ନେବାର୍ ଲାଗି। ନଡ଼ିଆ ଲାଗି ବହୁତ ସାରା ଏନା ଦୁକାନ ମାନେ ଅଛେ। ତ ଆମେ ଏନା ଦୁର୍ଗା ଦାଦା ନିକେ ପଲେଇ ଗଲୁ। ଏନା ସବୁବେଲେ ଆମେ ତାଙ୍କନୁ ହିଁ ଘିନ୍ସୁଁ। ଆଉ ବିଟକୁ ମାଙ୍କଡ଼ ମାନକେ ଦେଖୁଥିଲା, ବହୁତ ସାରା ମାଙ୍କଡ଼ ଅଛନ୍ ଏଠାନେ। ତ ନଡ଼ିଆ ଘିନିକିରି ଆମେ ବାହାରି ଗଲୁ ପୂଜା କରବାର୍। ସେନୁ ଆସିଗଲା ଏଠାନେ ମେନ୍ ଟାସ୍କ, ସିଢ଼ି ଉତରିବାର୍, ଛୁଆ ଧରିକିରି, ମାଙ୍କଡ଼ ମାନେ। ବଚି ବଚିକିରି ମୁଇଁ ଡରେ ଡରେ ଉତରୁଥିଲି। ମତେ ବହୁତ ଡର ଲାଗ୍ସି ମାଙ୍କଡ଼ ମାନକେ। ବିଟକୁ ବି ଡରକିଛେ ମୋର୍ ଦେହତି, ଡର ଲାଗୁଥିଲା। ଏନେ ଲୁହାର ସିଢ଼ି ଅଛେ, ଉତରଲା ବେଲେ ମୁଇଁ କ୍ୟାମେରା ନାଇଁ କରିନ। ସିଧା ତଲକେ ଆସଲି ଆଉ କହୁଛେଁ, ଏଟା ଲୁହାରଟା। ଇଆଡ଼େ ଏନ୍ତା ଅଛେ ପାନି, ନଦୀ, ଏଇଟା ଇ ନଦୀ। ଆଉ ସେନେ ମଝିରେ ଗୁଟେ ଗାର୍ ଦିଖୁଥିବା। ଇନ ଦୁଇଟା ନଦୀ ଏକା ସାଙ୍ଗେ ମିକ୍ସ ହେଇଛେ। ଗୁଟେ ଇଆଡ଼ୁ ଆସିଛେ ଇ ନଦୀ, ସିଆଡ଼ୁ ଆସିଛେ ଭେଡ଼େନ ନଦୀ। ଇଟା ମନ୍ଦିର ଫ୍ରଣ୍ଟ, ମନ୍ଦିର ସାମ୍ନାଟା ପାହାଡ଼ ତଲେ ଯାଇକି ମନ୍ଦିର ଅଛେ, ପାହାଡ଼ ଖୋଲ ଭିତରେ। ଏଟା ମନ୍ଦିର ଇନ କ୍ୟାମେରା ବାଲା ଟାଇପର ଅଛେ। ଇନ ଫଟୋ ଉଟୋ ଉଠାସନ୍। ଛୋଟଟା ମିଡ଼ିୟମ୍ ବାଲା ସାଇଜଟା 50 ଟଙ୍କା, ଆଉ ଟିକେ ବଡ଼ଟା 100 ଟଙ୍କା ନେସି। ଆମର ଏଇନା ବିଟୁ କେନ୍ତା ମାଙ୍କଡ଼ ସାଙ୍ଗେ ଖେଲୁଥିଲା। ମାଙ୍କଡ଼ ତାକେ ନ ଖିଚେଇ ଦେଲା, ସେ ଡରେ ପଲେଇ ଆସୁଛେ। ଏଇଟା ଟିକେ ଖେଲନୁ ଆମେ, ତାପରେ ଚଲନୁ ଉପରକେ। ଦୁଇଟା ସିଢ଼ି ଅଛେ, ଗୁଟେ ଆସବାର ସିଢ଼ି, ଗୁଟେ ଯିବାର ସିଢ଼ି। ଇନୁ ଆମେ ଥକି ଯାଇଥିନୁ, ଛୁଆକେ ଧରିକିନା ଆମେ ଚଘାଲି। ଆଉ ବାକି ଅଛେ ଏତ୍କି ସିଢ଼ି ନେ ଚଘବାର୍ ଅଛେ। ଏତ୍କି ଲମ୍ବା ସିଢ଼ି, ଆଉ ମୁଇଁ ଚଢ଼ିକିରି ଆସିଛେଁ ଇଆଡ଼େ। ସଟୁଥିଲା ଆସୁଛେ ମାଙ୍କଡ଼। ଏଟା ସିଧା ସିଢ଼ି ପୁରା ଚଢ଼ିକିନା ଆସିଛେ ଆମେ। ଫିର୍ ଏତେ ଚଢ଼ବାର୍ ଅଛେ। ଆମର ବିଟକୁ ନିଜେ ନିଜେ ଚଢ଼ି ଚଢ଼ି ଯାଉଛେ। ଏନୁ ଚଢ଼ଲା ବେଲକେ ମାଙ୍କଡ଼ ହାନେ ଝପଟି ପକାଲେ ଆମର ନଡ଼ିଆକେ। ମୁଇଁ ହେଟା ଭିଡ଼ିଓ ବନେଇ ନି ପାରଲି, କାଏଁଯେ କି ମୁଇଁ ଇଆଡ଼େ ବ୍ୟାକ୍ ସାଇଡ଼୍ ଆଡ଼େ ବନଉଥିଲି ଭିଡ଼ିଓ, ଇଆଡ଼େ ନେଇଗଲା ମାଙ୍କଡ଼। ଆଉ ମାଙ୍କଡ଼ ଖେଦବାର୍ କେ ଲାଗିଗଲୁ ଆମେ, ଆଉ କାଣା ଭିଡ଼ିଓ ବନାସୁଁ? ଆଉ ବିଟକୁ କାନ୍ଦୁଥିଲା ଡରେ। ଉପରେ କିଛି ଏନ୍ତା ଭ୍ୟୁ ଅଛେ, ଏ ସାଇଡ଼୍ରେ ଶିବଲିଙ୍ଗଟେ ଅଛେ। ମାଙ୍କଡ଼ ମାନେ ବହୁତ ଅଛନ୍, ଏନେ ଆସିଲେ ବଞ୍ଚିକିନା ରହେବ, ସବୁ ନେଇଯିସନ୍। ଆମର୍ ନଡ଼ିଆକେ ନେଇଗଲା। ମା, ଆରେ ଆମ ନଡ଼ିଆ କହୁଛନ୍। ମାଙ୍ଗ ତ ମାଙ୍ଗ। ଦିଅ ତ। ତାକରଟା, ଆମରଟା ନେଇଗଲା। ଆମରଟା ନେଇଗଲେ। ଏଇଟା ମନ୍ଦିର ଉପରୁ କିଛି ଭ୍ୟୁ ଏନ୍ତା ଦେଖାଯାଏସି। ତଲ୍ ତକ୍ ଏନ୍ତା ସିଟ୍ ଲାଗିଛେ ଏଇଟା। ଚାରିଆଡ଼େ ଜଙ୍ଗଲ ଅଛେ, ପାନି ଅଛେ, ପାନିର ସାଇଡ୍ ଆଡ଼େ ଏଇଟା ନଦୀ କୂଲେ କୂଲେ ଏଇଟା ମନ୍ଦିରଟା ଅଛେ, ପାହାଡ଼ ଭିତରେ ତଲେକା। ଆଉ ଗୋଟେ ସାଇଡ୍ରେ ଗୋଟେ ଜଣଙ୍କର ନଡ଼ିଆ ଛଡ଼େଇକି ନେଇଗଲେ ମାଙ୍କଡ଼ ମାନେ। ବାଡ଼ି ନି ଧରିଥିବ ବୋଲେ ମାଙ୍କଡ଼ ମାନେ ଡରନ୍ ନାଇଁ, ବାଡ଼ି ଧରିଥିଲେ ବି ଡରନ୍ ନାଇଁ। ବହୁତ ହେଇଯାଇଛନ୍। ଆଉ ସିଆଡ଼େ ଜଣେ ଦେଖ କେନ୍ତା ଫୁଲ୍ କି ଖାଉଛେ, ମନ୍ଦାର ଫୁଲ୍। ଇନେ ଫିର୍ ଆମେ ଉପରନେ ଆସିକିନା ସାଇଡ୍ରେ ଫଟୋ ଉଟୋ ହେଲୁ। ଇନେ ଫଟୋ ଉଠାବାର୍ ଲାଗି ବଢ଼ିଆ ଭ୍ୟୁ ମାନେ ଅଛେ। ଏଇଟା ସେ ଶିବଲିଙ୍ଗ ଅଛେ କହୁଥିଲି, ହେଟା ଏଇଟା। ଯେତେବେଲେ ସେ ନବରାତ୍ର ଟାଇମ୍ରେ ଚାଲିଥିସି ବୋଲେ ବହୁତ ଜ୍ୟାଦା ଭିଡ଼ ହେସି ଏଠାନେ। ଭୟଙ୍କର ଭିଡ଼ ହେସି, ରାମନବମୀଥିରେ ବହୁତ ଭିଡ଼ ହେସି, ଲମ୍ବା ଲାଇନ୍ ଲାଗ୍ସି। ଇଆଡ଼େ ଦେଖ, କୁକୁର ମାକଡ଼ କେନ୍ତା ଗୁର୍ରା ଗୁର୍ରି ହଉଥିଲେ। ତ ଭିଡ଼ିଓ ବହୁତ ଲେଙ୍ଗଦି ହଉଛେ, ତ ଆଉ ଗୁଟେ ପାର୍ଟରେ ମୁଇଁ ଦେଖାମି। ଦେଖାବାର୍ କହିଲେ ବହୁତ ଦେଖାବାର୍ ଅଛେ, ଭିଡ଼ିଓ ବହୁତ ଲମ୍ବା ହଉଛେ ଆଉ ଦେଖେଇ ନି ହେବାର୍। ମାନେ ଏଥି ଇ ଗୁଟେ ଭିଡ଼ିଓରେ ଦେଖାବାର ସମ୍ଭବ ନୁହେଁ, ଆଉ ବେଶୀ ଲେନ୍ଦି ହେଲେ ତମେ ବି ବୋର୍ ହେଇଯିବ କେତେ ଦେଖମି ବୋଲିକିନା। ତ ପାର୍ଟ ପାର୍ଟ କରିକିନା ମୁଇଁ ଦେଖାମି। ତ ଫେର୍ ମିଲମା ନେକ୍ସଟ ଭିଡ଼ିଓରେ। Stay tuned.